ଗୁଲୁ ଗୁଲୁ ଗୁଲଗୁଲା, ଗୁଲୁ ଗୁଲୁ ଗୁଲଗୁଲା, ଖାଇ ଖାଇ କରି ପେଟ୍ ଫୁଲା, ଖାଇ ଖାଇ କରି ପେଟ୍ ଫୁଲା ବଲବା। ହଁ, ଟିଟଲାଗଡ଼ର ଫୁଟଲା ଇଟା, କେନ୍ତା ମିଠା ଲାଗଲା ବେଟା ବଲବା। ଟିଟଲାଗଡ଼ର ଫୁଟଲା ଇଟା, କେନ୍ତା ମିଠା ଲାଗଲା ବେଟା। ପଞ୍ଚମ ତାନରେ କୋଇଲି ଗାଉଛି ଦେଖ, ସେ ସୁରେ ମଧୁରେ ଗାନ କରି ଆସେ ଗୀତ। ବାକି ବହୁତ ଖୁସ ଲାଗୁଛେ ଆଜି ନିଜକେ ବି, ଆମର ନୂଆପଡ଼ା ଜିଲ୍ଲା ୟୁଟ୍ୟୁବ ମହାସଂଘର ମହାମିଲନ। हर हर महादेव। ଚଲୋ ଭାଇ, ଆଗକେ ଆଉ ଦେଖ। ଆଜି ଗୋଟେ ବହୁତ ଖୁସିର କଥା, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ୟୁଟ୍ୟୁବର ୟୁନିୟନର ଫାଇନାଲି ଫାର୍ଷ୍ଟ ଟାଇମ୍ ଆମର ଗୋଟେ କମିଟି ଗଠନ କରବାକେ ଯାଉଛୁଁ, ଆରୁ ଏଇଟା ଆମର ଲାଗି ବହୁତ ଖୁସିର କଥା। ତାର ସାଙ୍ଗେ ସାଙ୍ଗେ କଂଗ୍ରାଚୁଲେସନ୍ ବି ଆମର ସିଲଭର ବଟନ୍, ନାଟ୍ୟ ଜଗତରେ ପହଲା ୟୁଟ୍ୟୁବର ଯେନ୍କି ସିଲଭର ବଟନ୍ ଆନିକି ଆସିଛନ୍, ଆମର ମହେନ୍ଦ୍ର ଗୁରୁ ଦାଦା। ତାଙ୍କର ନାଁ ତ ସବେ ଜାନସନ୍, ଫେସ୍ କଟ୍ ବି ଦେଖିଲେ ଜାନୁଛନ୍ ସବୁବେଲେ। ଆରୁ ଆମେ କାଣା କହବାର ଅଛି? ତ ଦାଦା, ଆଜିର ବିଷୟରେ କାଣା କହ, ଆଜି ଆମର ନାଟ୍ୟ ଜଗତ? ନମସ୍କାର ସବକେ, ଯେତେ ମୋର୍ ୟୁଟ୍ୟୁବ ଭାଇ ଅଛନ୍ ସବକେ। ଖାସ୍ କରି ତମକୁ ଖୁବ୍ ଧନ୍ୟବାଦ, କାଏଁ କି ଏଟା ତମେ ଏକା ପହଲା ଷ୍ଟାର୍ଟ କଲ, ଏଟା ମତେ ଖୁବ୍ ଖୁସି ଲାଗୁଛେ। ଆରୁ କେଟା କହିବି ତା ଆଗକେ। ଏନ୍ତା ହିଁ ଚାଲୁଥୁ ଆରୁ। ଚାଲୁଥୁ, ଆର୍ ସବୁ ଗୁଟେ ହିଁ କରିଥିମା ଏବେ ତ ଭଲ୍ ଲାଗ୍ବା। ନୂଆପଡ଼ା ବି ଗୁଟେ ହେଇଗଲୁ ପୁରା। ପୁରା କେତେଟା ବ୍ଲକ୍? ଚାରିଟା ବ୍ଲକ୍। ଚାରିଟା ବ୍ଲକ୍। ଚାରିଟା ବ୍ଲକ୍‌ର ସବୁ ୟୁଟ୍ୟୁବ୍ ଗୁଟେ ପୁରା ଜୀବନୀ କରିଥିବାର ପଡ଼ବା। ଏବେ ଆଗକେ ଆର୍ ଦେଖୁଛେ ଆର୍ କେଟା କର୍ମା କି ନି? ବହୁତ କିଛି ଦର୍ଶକ ବନ୍ଧୁ, ମିଟିଂରେ ବହୁତ କିଛି ଜାନବାର ଅଛି। ତ ଦାଦାଙ୍କର ପରିଚୟ ତ ଆପଣମାନେ ଜାଣିଛନ୍, ଆର୍ କିଛି ମକେ କହବାକେ ନି ପଡ଼େ ବଲନ୍ତୁ। ଗୁଟେ ଜିନିଷ ଦାଦା, ହଁ। ନାଟ୍ୟ ଜଗତରେ ମୁଇଁ ପର୍ସନାଲି ଯେନ୍ ମାନକେ ଫୋନ୍ କରିଥିଲି, ଆମର ସିନିୟର ମେମ୍ବର ମାନେ ଅଛନ୍, ତ ସେମାନେ ମତେ ଗୁଟେ କଥା କହିଥିଲେ ଯେ କମିଟିରେ ତମର ଗୁଟେ କଥା, ଯେନ୍ ପଏଣ୍ଟ ଏଟା ଆଲାଉ କରବ। ହଁ। ଯେନ୍ ରେଟ୍ ମାନେ ଯେନ୍ତା ନାଇଁ ବଢ଼ଉଛନ୍, ଯେନ୍ ଗୁଟେ କମିଟି ଗଠନ କଲା ରେଟ୍ ବଢ଼ଉଛନ୍, ତମେ ମାନେ ଏଖା, ତମେ ଏଖା ବଢ଼େଇ ଦଉଛ ଉପରକେ, ତମେ ଏଖା ସେମାନଙ୍କର ଚେହେରାକେ ବଢ଼େଇ ଦଉଛ, ତ ତମେ ଏଖା ସେମାନକେ ସମ୍ଭାଳି ପାରବ ବୋଲିକିନା କଥା ଗୁଟେ ମକେ ଆଜି ଏଖା ସକାଲେ କହିଥିଲେ। ତ ସେ ବିଷୟରେ କାଣା କହବା? ଆମର ଯେନ୍ ସଖୀ ମାନଙ୍କର ରେଟ୍ ଫେଟ୍ ନି ବଢ଼ା ହେଇଛେ, ରୁଲର ମାନଙ୍କର ଯେନ୍ ମନମାନି ରେଟ୍ ବଢ଼ଉଛନ୍। ଆକ୍ଚୁଆଲି ରେଟ୍ ତ ଠିକ୍ ହେ 1200, ବାକି ସବୁ ଦି ପାରବାର ଅଛି। ତ ସବୁ ତ ଦି ଏଖା ନି ପାରନ୍, 1200 ଅଧିକ ହଉଛେ। ହେଲେ କଣ୍ଟିନ୍ୟୁ ଯେନ୍ ଏଛନ୍ ପ୍ରୋଗ୍ରାମ ରଖୁଛେ, ତାକେ ତ ସେ ତ ଏଛନ୍ 1000 ଠିକ୍ ରହେବାର କଥା ମୋର୍ ହିସାବ ନେ ବଲ ତ, 1200 ତ ଅଧିକ ହେଇଯାଉଛେ। ବାକି ଖର୍ଚ୍ଚା ବି ଅଧିକ ହଉଛେ ସେମାନକେ। ଲେକିନ୍ ଆର୍ ଗୁଟେ ଜିନିଷ ଯେନ୍ ମାନଙ୍କର ଏକ୍ସପିରିଏନ୍ସ ଅଛେ ନାଇଁ କେଁ? ସେମାନକେ 1200 ଦେବାର କଥା। ଅଧା ଲୋକ୍ ଯେନ୍ ମାନେ ବି ନ୍ୟୁଲି ଆସୁଛନ୍, ଆର୍ ନୂଆ ନୂଆ ବେଲେ ଯେହେତୁ ନୂଆ ନୂଆ ଆସୁଛନ୍ ସେମାନେ କମ୍ ବି ହେଲେ ବି 1000 ମିନିମମ୍ ରଖବାର କଥା ହେ। ହଁ, ହଁ। ତାକର୍ ଏଟା ପଇସା। ହଁ, ହଁ। ଖୁବ୍ କମ୍ ବି ହେଇଯାଉଛେ ଯେ। ଆର୍ ଅଧିକରୁ ଅଧିକ କାହିଁ ଦି ପାରବେ? ହଁ, ହଁ, ହଁ। ସବୁ ଯଦି ଦାସୀ ମାନେ ଯଦି ପଇସା ଅଧିକ ମାଗବେ ବେଲେ ହିରୋଇନ ମାନେ କେନ୍ତା କରବେ? ସେମାନେ ବି ତ ଅଧିକ ପଇସା ମାଗବେ। ନାଟ ଏଖା 40-45 ହଜାର ନାଇଁ ଦେଲେ ତ ପ୍ରୋଗ୍ରାମ ଏଖା ନାଇଁ। ଆଉ ଘର ଆଡ଼େ କେନ୍ତା ଅଛନ୍ ସବୁ? ଭଲ ଅଛନ୍ ସବୁ ପିଲା ଛୁଆ। ପିଲା ଛୁଆ କେ ନାଇଁ ତ? ନାଇଁ କେ? ତ ଠିକ୍ ଅଛି ଦର୍ଶକ ବନ୍ଧୁ, ମହେନ୍ଦ୍ର ଦାଦା ସାଙ୍ଗେ କଥା ହେମା, ମିଟିଂ ଫିଟିଂର ଭିଡ଼ିଓ ବି ଦେଖାମା। ତ ଚାଲନ୍, ଆହୁରି ବହୁତ ୟୁଟ୍ୟୁବର, ବହୁତ। ତାର ମାନେ ଆମେ କହେ ସକାଳ ପତେ ବି ସୁଟିଂ କଲେ ବି ନି ବି ସରିବା ଲାଗୁଛେ, ନି କେନ୍ତା? ହଁ। ଆରେ ବଢ଼ିଆ ଲାଗବା। ବଢ଼ିଆ ଲାଗବା। ଆକ୍ଚୁଆଲି ନୂଆପଡ଼ା ଗୁଟେ କେତେ ୟୁଟ୍ୟୁବର ଅଛନ୍ ଟିକେ ଦେଖାବା ପଡ଼ବା ଆଜି। ତ ଚାଲନ୍ ସବୁ ୟୁଟ୍ୟୁବରକେ, ତାର ମାନେ ସବୁ ୟୁଟ୍ୟୁବର ବାୟୋଗ୍ରାଫି ଡିଟେଲ ଡିଟେଲ ପୁରା କ୍ଲିୟର। ଚ୍ୟାନେଲର ନା ସବୁ କିଛି ଆଜ୍ଞା ତାଙ୍କର ତ ଜାନିଛ ବୋଲେ ମୁଇଁ ଏନ୍ତା କହିଦେଲି। ସବୁଟା ପଦେ ପଦେ କିନା ପଦେ ପଦେ କିନା ଚାଲ କହମା। ତ ଚଲୋ ବ୍ଲଗରେ ଲାଗି ପଡ଼, ଆଗକେ ବଢ଼। ଧନ୍ୟବାଦ। ଆଜ୍ଞା ନମସ୍କାର। ନମସ୍କାର ସାର୍। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍, କେନ୍ନୁ ଆସିଛନ୍, ଆପଣଙ୍କର ଗାଁ କେନ୍ ଗାଁ, ଆପଣ କେନ୍ ବ୍ଲକରୁ ଆସିଛନ୍, ଆଉ ଆମର ଇ ନୂଆପଡ଼ା ୟୁଟ୍ୟୁବର ସଂଘ ଇ ବନ୍ଧୁ ମିଲନକେ ଆସିକରି କେତେ ଖୁସି ଲାଗୁଛେ, ଆର୍ ଆପଣଙ୍କର ଉଦ୍ଦେଶ୍ୟ ଇ ଜାଗାରେ କାଣା ରହେବା, ଇଟା ଟିକେ କହୁନ୍। ମୋର୍ ନାଁ ହେଲା ଲମ୍ବୋଦର ନାୟକ। ମୁଇଁ ସୁନାରୀ ସୀମାରୁ ବିଲଙ୍ଗ କରସି, ଖଡ଼ିଆଲ ବ୍ଲକ, ଜିଲ୍ଲା ନୂଆପଡ଼ା। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଜାନୁଥିବ ସବୁ, ପ୍ରାୟ ଦେଶୀ କଳାକାର ୟୁଟ୍ୟୁବର। ତ ଆଜି ଆମର୍ ଯେନ୍ ନୂଆପଡ଼ା ଏଇଟା ବନ୍ଧୁ ମିଲନ ଅଛି, ଆମର୍ ୟୁଟ୍ୟୁବ୍ ୟୁନିୟନ୍। ତ ଆଜି କହେବାରେ ଗୁଟେ କଥା କହେମି, ଆମର୍ ନୂଆପଡ଼ାରେ ଯେତେ ବି ୟୁଟ୍ୟୁବର ଅଛୁଁ, ଚାରିଟା ବ୍ଲକର, ଆଜ୍ଞା। ସବେ ଏକ ହେବାକେ ଯାଉଛୁଁ। ଆରୁ ସବୁ ଏକ ଏକ ଭାଇ ଭାଇ ହେଇକରି ରହେଲେ କିନି ବହୁତ ଭଲ୍ ହେବା। ଆର୍ ସେ ଜିନିଷଟା କିନି ମୁଇଁ କିଛି ନାଇଁ କହି, ସବୁ ଲୋକ୍ କିନି ପ୍ରାୟ ଯାହାକେ କିନି ଗୁଟେ ପ୍ରୋବ୍ଲେମ୍ ପଡ଼ଲେ କିନି ସବୁ ଲୋକ୍ ପହଞ୍ଚିଥିବାର, ଆଜ୍ଞା। ସବୁ ହେଲ୍ପ କରିଥିବାର ଅଛି। ଏଟା ଏକା ଭାଇ ଭାଇ କୁହାଯାଏ। ଆଜ୍ଞା। ସେଥିର୍ ଲାଗି କିଛି ତ ନାଇଁ କହେ। ଆର୍ କାଣା କହିବି? ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ରେ ସବସ୍କ୍ରାଇବର କେତେ ଅଛେ ଆଜ୍ଞା? ମୋରଟା ଏବେ 72,000 ଅଛି। ବହୁତ ଖୁସିର କଥା ଆଜ୍ଞା। ନମସ୍କାର। ନମସ୍କାର ସାର୍। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦଉନ୍। ଆଜ୍ଞା। ଆପଣଙ୍କର ଗାଁ କେନ୍ ଗାଁ, ଆଉ ଆପଣଙ୍କର କେନ୍ ବ୍ଲକ୍ ଏ? ଆଜ୍ଞା। ଆର୍ ଆପଣକେ ଇ ଆମର୍ ୟୁଟ୍ୟୁବର ମହାମିଲନକେ ଆସିକରି କେତେ ଖୁସି ଲାଗୁଛେ? ଆଜ୍ଞା। ଆଉ ଗୁଟେ କାଣା କଲେ ବହୁତ ସୁନ୍ଦର ହେବା, ସେଟା ଟିକେ କହୁନ୍ ଆଜ୍ଞା। ଆଜ୍ଞା। ବହୁତ ବଢ଼ିଆ ପ୍ରଶ୍ନ ପଚାରିଲେ ସାର୍। ବହୁତ ବହୁତ ଧନ୍ୟବାଦ। ପହେଲା ତ ସବକେ ନୂଆ ବର୍ଷର ଅଭିନନ୍ଦନ ଓ ଶୁଭେଚ୍ଛା। ତ ଆଜି ବନ୍ଧୁ ମିଲନ ଚାଲିଛେ ଆମର ନୂଆପଡ଼ା ଜିଲ୍ଲାର। ତ ଇନ ଆମେ ସମସ୍ତେ ଏକଜୁଟ ହେଇଛୁ, ବହୁତ ଖୁସି ଲାଗୁଛେ। ଆଉ ମୋର୍ ନାଁ ହେଲା, ମୋର୍ ଗୁଡ୍ ନେମ୍ ତ ଆପଣମାନେ ନି ଜାଣିଥିବେ, ମୋର୍ ନାଁ ଆକ୍ଚୁଆଲି ବୋଇଲେ ଗୁଡ୍ ନେମ୍ ଜୟପ୍ରକାଶ ଦୁରିଆ ମୋର୍ ସାର୍ଟିଫିକେଟ୍ରେ, ଆଉ ମୋର୍ ରମଣ ଦୁରିଆ ବୋଇଲେ ସମସ୍ତେ ଜାନସନ୍। ଆଉ ମୋର୍ ଗାଁ ହେଲା ପଣ୍ଡରାପଥର, ରୁମନା ବ୍ଲକ, ନୂଆପଡ଼ା ଜିଲ୍ଲା। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପହଲା ଥିଲା RB world ନାଁରେ ଦେଇଥିଲି, ଆଉ ଏବେ ଯେନ୍ଟା ଅଛେ ରମଣ ଦୁରିଆ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୋର୍ ନାଁରେ ଅଛେ। ତ ଆଜି ଆମେ ଯେନ୍ ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ ବନ୍ଧୁ ମିଲନ ଯେନ୍ ଚାଲିଛେ, ତ ବହୁତ ଖୁସି ଲାଗୁଛେ। ତ ଇନ ଯେନ୍ଟା ବି ଆମେ ସମସ୍ତେ ମିଟିଂରେ ଯେନ୍ଟା ବି ଆମେ ଗୋଟେ ନିର୍ଦ୍ଧାରଣ କର୍ମା, ଯାହାର ବି ଆମର ୟୁଟ୍ୟୁବ୍ ସଂଘ ଯେନ୍ ଆଗକେ ବଢ଼ବା ଯେନ୍ତା ବି, ତ ସେଥିର୍ ପ୍ରତି ଆମେ ବହୁତ ସମସ୍ତେ ମିଶିକରି କୋସିସ୍ କର୍ମା। ଆଉ ଆଗକେ ଯେନ୍ତା ଯେ ସବକର୍ କିଛି ଗୋଟେ ସୁବିଧା ହେବା ଯେନ୍ତା ଯେ ସେନ୍ତା ଗୋଟେ କିଛି ଗୋଟେ କୋସିସ୍ କର୍ମା। ଆଉ ଆପଣଙ୍କର ସବସ୍କ୍ରାଇବର କେତେ ଅଛନ୍ ଆଜ୍ଞା? ମୋରଟା ଏ ଅଛନ୍। ଆରୁ ବହୁତ ବହୁତ ଧନ୍ୟବାଦ। ନୂଆପଡ଼ା ୟୁଟ୍ୟୁବ୍ ସଂଘ ଆଜ୍ ଏନ୍ତା ଗୋଟେ ବଡ଼ ଆକାରରେ ହେବାକେ ଯାଉଛେ, ସେଥିଲାଗି ବହୁତ ଖୁସି। ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍ ଯେ ଆପଣ କେନ୍ନୁ ଆସିଛନ୍, ଆପଣଙ୍କର ଗାଁ କେନ୍ ଗାଁ, ଆପଣ କେନ୍ ବ୍ଲକରୁ ବିଲଙ୍ଗ କରୁଛନ୍, ଆର୍ ଆମର ଇ ନୂଆପଡ଼ା ୟୁଟ୍ୟୁବର ମହାସଂଘ ମହାମିଲନକେ ଆସିକରି ଆପଣକେ କେତେ ଖୁସି ଲାଗଲା, ଏଇଟା ଟିକେ କହୁନ୍ ଆଜ୍ଞା। ଆର୍ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲର ନାଁ ଟିକେ କହୁନ୍। ନମସ୍କାର, ମୋର୍ ନାଁ ମାଧବ ଗହିର, ମୋର୍ ଚ୍ୟାନେଲର ନାଁ ଚୁଟି ଏଣ୍ଡ ବୁଟି, ଆରୁ ମୁଇଁ ସିନାପାଲି ବ୍ଲକ ସର୍ଦାପୁରରୁ ବିଲଙ୍ଗ କରୁଛେଁ। ଆଜ୍ଞା। ଆରୁ ନୂଆପଡ଼ା ଜିଲ୍ଲା ୟୁଟ୍ୟୁବ୍ ମହାସଂଘରେ ସାମିଲ କରି ଆଜିକେ ବହୁତ ଖୁସି ଲାଗୁଛେ। ଏତେ ଖୁସି ଯେ ଆମେ ରାତିର୍ 4 ବଜାରୁ ଉଠିକରି ଆସିକରି ଇନ ପହଞ୍ଚିଛୁଁ। ଆଜ୍ଞା। ଆସିକରି ଇନ ସାଫ ସୁତର କଲା ପରେ ଆମର ଷ୍ଟାଣ୍ଡ ଫିଷ୍ଟାଣ୍ଡ ଗାଡ଼ି କରି, ଆଜ୍ଞା, ଆମର ୟୁଟ୍ୟୁବରେ ଯେତେ ବି ଜଏନ୍ ଥିବା, ଆଇଜ ଆମକେ ଆମେ ୱେଟିଂରେ ଥିଲୁ, ଆରୁ ସବକର୍ ସାଙ୍ଗେ ମିଲିମିଶି ବହୁତ ମଜା ଲାଗୁଛେ। ଆରୁ ଏବେ ମିଲିମିଶି କରି ମିଟିଂ ଆମେ କର୍ମା, ଭୋଜି କର୍ମା, ମौज ମସ୍ତି ଏନ୍ଜୟ କର୍ମା। ଆଜ୍ଞା। ଯେ ଆପଣ ନାସ୍ତା କଲେ କି ନାଇଁ ଆଜ୍ଞା? ଆଜ୍ଞା, ନାସ୍ତା କଲି। ଆମର ନାସ୍ତା ଠିକ୍ ଥିଲା ତ? ହଁ, ବହୁତ ବଢ଼ିଆ ଥିଲା। ଧନ୍ୟବାଦ ଆଜ୍ଞା। ଆଜ୍ଞା। ମିର୍ଚାରେ ରାଗ ଥିଲା। ଆଜ୍ଞା, ନମସ୍କାର। ଜୁହାର, ଜୁହାର ଆଜ୍ଞା, ଜୟ ଶ୍ରୀ କୃଷ୍ଣ। ରାଧେ ରାଧେ। ରାଧେ ରାଧେ ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍ ଯେ ଆପଣ କେନ୍ନୁ ଆସିଛନ୍ ଆର୍ ଆପଣ କେନ୍ ବ୍ଲକ, ଆପଣଙ୍କର ବ୍ଲକ କେନ୍ଟା, ଆଉ ଆପଣ ଇନକେ ଆସିଛନ୍ ଆମର ଇ ନୂଆପଡ଼ା ୟୁଟ୍ୟୁବର ମହାମିଲନକେ, ଇନେ ଆସିକରି ଆପଣକେ କେତେ ଖୁସି ଲାଗୁଛେ, ସେ କଥା ଟିକେ କହୁନ୍ ଆଜ୍ଞା। ଆର୍ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲର ନାଁ ନିଶ୍ଚୟ କହେବେ। ଆଜ୍ଞା, ମୋର୍ ନାଁ ତ କିରଣ ରାଉତ। ଆଜ୍ଞା। ଆର୍ ମୁଇଁ ନୂଆପଡ଼ା ଜିଲ୍ଲାର କୋମନା ବ୍ଲକରୁ ବିଲଙ୍ଗସ୍ କରସି। ଆଜ୍ଞା। ଆରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତିନିଟା ଅଛେ। ଆଜ୍ଞା। ଦେଖ ଆଜ୍ଞା, ଗୋଟେ ତିଲକ କଳାକାର, ଆଜ୍ଞା, ଗୋଟେ ଚାଷୀ କଳାକାର, ଆଜ୍ଞା, ଗୋଟେ ରବଡ଼ି କଳାକାର। ଆଜ୍ଞା, ଆପଣଙ୍କର କେନ୍ ଗାଁ ଆଜ୍ଞା? ଯୋଡ଼ାମୁଣ୍ଡା ଆଜ୍ଞା। ଯୋଡ଼ାମୁଣ୍ଡା। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ଯେ ଆପଣକେ ଇନେ ଆସିକରି କେତେ ଖୁସି ଲାଗୁଛେ? ଇନୁ ଆସିକରି ଯେତେ ଖୁସି ମିଲୁଛେ, ସେଟା ମୁଇଁ ଭାଷାରେ ବର୍ଣ୍ଣନା ନି କରିପାରେ ଆଜ୍ଞା। ବହୁତ ବଢ଼ିଆ। ଆଜ୍ଞା। ଯେ ନୂଆପଡ଼ା ଜିଲ୍ଲାର ୟୁଟ୍ୟୁବର ମାନଙ୍କର ଗୋଟେ ସଂଘ ହେଇଛେ। ଆଜ୍ଞା। ଆରୁ ଇ ସଂଘରେ ଆମେ ସାମିଲ ହେଇକରି, ଆଜ୍ଞା, ଯେତ୍କି ଖୁସି ମିଲୁଛେ, ସେଟା କହିଲେ ନି ସରେ। ନାଇଁ ସରେ। ବହୁତ ବଢ଼ିଆ ଲାଗୁଛେ। ବହୁତ ଖୁସି। ସେଟା ଇନକେ ଆସିକରି ଏକା ଅନୁଭବ କରି ମେହସୁସ କରି ହେବା। ଆଜ୍ଞା। ରାଇଟ୍ କଥା ଆଜ୍ଞା। ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ଷ୍ଟାର୍ଟ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ନାଁ ଟିକେ କହେବେ ଆର୍ ଆପଣଙ୍କର ପରିଚୟ, ମାନେ ଆପଣ କେନ୍ ଗାଁରୁ ଆସିଛନ୍, ଆପଣଙ୍କର ବ୍ଲକ କେନ୍ଟା, ଆଉ ଆମର ଇ ନୂଆପଡ଼ା ୟୁଟ୍ୟୁବର ମହାସଂଘକେ ଆସିକରି ଆପଣଙ୍କୁ କେତେ ଖୁସି ମେହସୁସ ହଉଛେ, ସେଟା ଟିକେ ନିଶ୍ଚୟ କହେବେ। ଆଜ୍ଞା, ମୁଇଁ ହଉଛେଁ ମହଲକୋଟ ଗ୍ରାମର, ମୋର୍ ବ୍ଲକ ହଉଛେ ଖରିଆର। ଆଜ୍ଞା। ମୋର୍ ନାଁ ହଉଛେ ପ୍ରଦ୍ୟୁମ୍ନ ମାଝୀ। ଆଜ୍ଞା। ମତେ ଆଜି ନୂଆପଡ଼ା ୟୁଟ୍ୟୁବର ସଂଘକେ ଆସିକିନି ବହୁତ ଖୁସି ଲାଗୁଛେ। ଆଜ୍ଞା। ଆଉ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ଆଜ୍ଞା? ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହଉଛେ PS Sambalpuri official. PS Sambalpuri official. ହଁ ଆଜ୍ଞା। ବଢ଼ିଆ କଥା ଆଜ୍ଞା। ଖୁସି ଲାଗଲା ଇନେ ଆସିକରି? ବହୁତ ଖୁସି ଲାଗୁଛେ ଆଜ୍ଞା। ଆପଣ ଆମକେ ଟାଇମ୍ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆପଣଙ୍କର ନାଁ ଟିକେ କହେବେ, ଆପଣ କେନ୍ ଗାଁରୁ ଆସିଛନ୍, ଆପଣ କେନ୍ ବ୍ଲକରୁ ଆସିଛନ୍, ଆଉ ଆମର୍ ଇ ନୂଆପଡ଼ା ୟୁଟ୍ୟୁବର ମହାସଂଘକେ ଆସଲା ପରେ ଯେତେ ଆମର୍ ୟୁଟ୍ୟୁବର ଭାଇମାନକେ ଦେଖଲା ପରେ ଆପଣକେ କାଣା ଫିଲ୍ ହଉଛେ, ଆର୍ ଇ ଜାଗାନେ କାଣା କଲେ ବହୁତ ସୁନ୍ଦର ହେବା, ସେଟା ଟିକେ କହନ୍ ଆଜ୍ଞା। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ସୁରେନ୍ଦ୍ର ଆଡଭା। ଆଉ ମୁଇଁ ମିଛାପାଲି ଗାଁର, ମୋର୍ ବ୍ଲକ୍ ହଉଛେ କୋମନା ଆଜ୍ଞା। ଆଉ ମୋର୍ ଛୋଟିଆ ଚ୍ୟାନେଲ୍ଟେ ଅଛେ, ଚ୍ୟାନେଲ୍ର ନାଁ ହଉଛେ ଆମର ସୁନାଧର ବ୍ଲଗ୍। ତ ଆଜି ମୁଇଁ ନାଇଁ ଭାବିଥିଲି କି ଆମେ ଏତେ ଲୋକ୍ ହେଇକରି ମିଶମା ଆଉ ଆମର୍ ନୂଆପଡ଼ା ଜିଲ୍ଲାନେ ବି ଏତେ ୟୁଟ୍ୟୁବର ଅଛନ୍, ନାଇଁ କି? ଅଛନ୍ ବୋଲିକି ମୁଇଁ ନାଇଁ ଜାନିଥିଲି। ମୁଇଁ ଫାର୍ଷ୍ଟ ଟାଇମ୍ ଜାନୁଛେଁ କି ଆମର୍ ସଂଘଟେ ଅଛେ ଆଉ ଆଜି ଏକଜୁଟ ହେଇଛୁଁ ଆରୁ ଇ ସଂଘ ମାଧ୍ୟମରେ ଆଉ ଆଗକେ ଯିମୁ ଆମେ। ଆଉ ମୁଇଁ ଭାବି ନି ଥିର୍ କି ଆଜି ଏଡ଼େ ବଡ଼ ମିଟଅପ୍ ହେବା ବୋଲିକରି। ତ ଆଜି ମୁଇଁ ସବୁ ଲୋକକେ ଜାଣୁଛେଁ କି ଆମର୍ ନୂଆପଡ଼ା ଜିଲ୍ଲାରେ ବି ଗୋଟେ ଇ ଆମର୍ ୟୁଟ୍ୟୁବ୍ ସଂଘ ଅଛେ, ୟୁନିୟନ୍ ଅଛେ ବୋଲିକରି ଆଜି ଜାନଲି। ଆମକେ ଗର୍ବ ଲାଗ୍ବା, ନାଇଁ କି? ଗର୍ବ ଲାଗ୍ବା ଆଜ୍ଞା। ଆମେ ଗର୍ବର ସହିତ କହିପାରମା ଯେ ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟରେ ବି ଗୋଟେ ୟୁଟ୍ୟୁବର ମହାସଂଘ ଅଛେ, ଗଠନ ହେଇଛେ ବୋଲି, ନାଇଁ କି ଆଜ୍ଞା? ଆଜ୍ଞା। ଧନ୍ୟବାଦ ଆଜ୍ଞା। ନମସ୍କାର। ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍ ଆମର ଇନେ। ଆଉ ଆପଣ କେନ୍ନୁ ଆସିଛନ୍, କେନ୍ ବ୍ଲକରୁ ଆସିଛନ୍, ଆର୍ ଆମର୍ ଇ ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘକେ ଆସ୍ଲା ପରେ ଆପଣକେ କାଣା ଅନୁଭୂତି ହଉଛେ, ଇଟା ଟିକେ କହନ୍ ଆଜ୍ଞା। ଆପଣକେ ତ ବହୁତ ସାରା ଲୋକ୍ ବହୁତ ସାରା ଜାଗାନେ ଦେଖି ବି ଛନ୍, ହେଲେ ଫିର୍ ବି ଆମେ ଆପଣଙ୍କର ପରିଚୟ ଟିକେ ମାଗୁଛୁ ଆଜ୍ଞା ଆପଣଙ୍କୁ। ଠିକ୍। ପହଲା ତ ସମସ୍ତଙ୍କୁ ନୂଆ ବର୍ଷର ହାର୍ଦ୍ଦିକ ଅଭିନନ୍ଦନ, ତାର ସାଙ୍ଗେ ସାଙ୍ଗେ ଶୁଭେଚ୍ଛା। ଆଜି ଗୋଟେ ମହାମିଲନ, ତାର ମାନେ ବନ୍ଧୁ ମିଲନ ବୋଇଲେ କହିବାକୁ କିଛି ଅତ୍ୟୁକ୍ତି ହେବ ନାହିଁ। ଯେହେତୁ ଆମର ନୂଆପଡ଼ା ଜିଲ୍ଲାର ସମସ୍ତ ୟୁଟ୍ୟୁବ୍ ଭାଇମାନେ ଯେନ୍ ଉପସ୍ଥିତ ହେଇଛୁଁ, ବ୍ଲକର, ସିନାପାଲି ବ୍ଲକରୁ ଆସିଛନ୍, କୋମନା ବ୍ଲକରୁ ଆସିଛୁଁ, ଆମର ବୁଡ଼େନ ବ୍ଲକରୁ, ନୂଆପଡ଼ାର ଭାଇମାନେ ଆସିଛନ୍ କି ନାଇଁ ଆସବାର୍ ତ ମୁଇଁ ନାଇଁ ଜାନିପାରବା। ତ ମୋର୍ ନାଁ ହେଲା ଚିତ୍ତରଞ୍ଜନ ପ୍ରଧାନ। ମୁଇଁ ଗୋଟେ ସଂକୀର୍ତ୍ତନ ଗୁରୁ, ସଙ୍ଗେ ସଙ୍ଗେ ମୁଇଁ ଗୋଟେ MBBS doctor. ତ ମୋର୍ ଚ୍ୟାନେଲ୍ ହେଲା YT କଳାକାର, ଆର୍ ସବସ୍କ୍ରାଇବ୍ ମୋର୍ ଅଛନ୍ 340 ଇହାଦେ। 2 ମାସ ହଉଛେ ମୋର୍ ଚ୍ୟାନେଲ୍ ଖୁଲବାର୍। ତ ମହାମିଲନ ଗୋଟେ ଯେନ୍ ଆମର୍ ଭାଇମାନେ ୟୁଟ୍ୟୁବର ମାନେ ମିଶିକରି ଯେନ୍ ମହାମିଲନଟା କଲାନ୍, ବହୁତ ଖୁସି ଲାଗୁଛେ, ଯେହେତୁ ସମସ୍ତ ଭାଇମାନକେ ନେଇକରି କିମ୍ବା କୌଣସି ଆମେ ଗୋଟେ ଗଠନ କଲେ ଭାଇମାନକେ ସମସ୍ତକେ ନେଇକରି ଏକା ଗୋଟେ ସଂଗଠନ ହେସି। ଆର୍ ସମସ୍ତେ ପାଞ୍ଚ ଛଅଟା ବ୍ଲକରୁ ଯେ ଆସିକରି ଯେ ଆମେ ଏନୁ ମିଲନ ହମା, ବହୁତ ଖୁସିର କଥା ହେ। ହୁଏତ କିଏ କାହାକେ ପରିଚୟରେ ନାଇଁ ଜାନଥି, ହୁଏତ ମତେ ବି କିଏ ମୋବାଇଲରେ ଦେଖୁଥିବେ ଆର୍ ଜାନିଥିବେ ଯେ ଆଜ୍ଞାକେ ଚିହ୍ନିଛୁଁ କି ଜାନିଛୁଁ ବୋଲି, କିନ୍ତୁ ରିଏଲି ପ୍ରକୃତରେ ଆସିକରି ଆମେ ଯେନ୍ ଏଟା ମହାମିଲନଟା ହେମା, ଆର୍ କଥାବାର୍ତ୍ତା ହେମା, ଆର୍ ଆମର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଆଗକେ ବଢ଼ାମା। ଜରୁର ଆଜ୍ଞା। ଏଟା ସବକର ପ୍ରୟାସ ଅଛେ। ଆଜ୍ଞା। ତାମାନେ ନୂଆ ଯୁବପିଢ଼ିର ଗୋଟେ ଏଟା ପ୍ରେରଣା ଏ। ଆଜ୍ଞା। ଯେହେତୁ ଆମେ ମାନେ ସମସ୍ତେ ଆଗକେ ବଢ଼ମା ଆଉ ଏନ୍ତା ୟୁନିଟ୍ ବଢ଼ାମା। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ନମସ୍କାର। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦଉନ୍ ଇନେ। ମୁଇଁ ତ ଜାନିଛେଁ ଆପଣଙ୍କର ପରିଚୟ, ମୋର୍ ଭାଇ, ମୋର୍ ବନ୍ଧୁ, ମୋର୍ ସବୁ କିଛି ହେ। ହେଲେ ଆମର୍ ଇ ପବ୍ଲିକ୍, ଦର୍ଶକ, ଆମର୍ ୟୁଟ୍ୟୁବର ଭାଇମାନେ ଯେତେ ବି ଆମର୍ ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାମିଲନରେ ଯେତେ ବି ଆସିଛନ୍, ଆପଣକେ କିଏ ଦେଖି ବି ଥିବେ, କାଏଁ ଯେ କି ହିରୋ ଭୂମିକାରେ ବି ଅଭିନୟ କରସନ୍, ହେଲେ କିଛି ଲୋକ୍ ନାଇଁ ଜାନବାର୍। ତ ଆପଣଙ୍କର ପରିଚୟ ଟିକେ ଦଉନ୍, ଆପଣ କେନ୍ନୁ ଆସିଛନ୍, ଆପଣଙ୍କର ବ୍ଲକ୍ କେନ୍ଟା ହେ, ଆଉ ଇ ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘକେ ଆସଲା ପରେ ଆପଣକେ କେତେ ଖୁସି ହଉଛେ? ଠିକ୍ ଅଛେ ଆଜ୍ଞା, ମୋର୍ ପରିଚୟ ତ ନିଶ୍ଚୟ ଦେମି। ମୁଇଁ ହଉଛେ ଆକ୍ଚୁଆଲି, ମୋର୍ ନାଁ ହଉଛେ ବିବେକ, ଆଉ ମୁଇଁ ପ୍ରପର୍ ବଲାଙ୍ଗୀରରୁ ବିଲଙ୍ଗ କରସି, ବାକି ବଟ୍ ବର୍ତ୍ତମାନ ଲାଗି ମୁଇଁ ଆମର୍ ରାନୀମୁଡ଼ାକେ ବିଲଙ୍ଗ କରୁଛେ। ତ ମୁଇଁ ଇ ୟୁଟ୍ୟୁବ୍ ମହାସଂଘକେ ଆସଲା ପରେ ଯେନ୍ଟାକି ଆମର୍ ନୂଆପଡ଼ାର ଏତେ ଖୁସି ଲାଗୁଛେ କି ଏତେ ଭାଇମାନେ, ଏତେ ଦାଦାମାନେ ଅଛନ୍, ଏତେ ମାନେ ସ୍ନେହ ମମତା ମିଲୁଛେ, ମାନେ ସପୋର୍ଟ। ଖାସ୍ କରି କାଏଁ ମୁଇଁ ତ ୟୁଟ୍ୟୁବ୍କେ ଆକ୍ଚୁଆଲି ମୋର୍ ହେନ୍ତା କିଛି ଧ୍ୟାନ ନାଇଁ ଥି ୟୁଟ୍ୟୁବ୍ରେ ଆସବା, କିନ୍ତୁ ୟୁଟ୍ୟୁବ୍ରେ ଆସଲା ପରେ ଜାଣୁଛେ ୟୁଟ୍ୟୁବ୍ରେ ବି ଏତେ ସାରା ପ୍ୟାର ମିଲସି ବୋଲିକି, ଏତେ ଭାଇଚାରା। ଆଉ ମୁଇଁ ଧନ୍ୟବାଦ ଦେମି ଯେ କି ଆମର୍ ଅର୍ଗାନାଇଜ୍ କରିଛନ୍ ନୂଆପଡ଼ା ୟୁଟ୍ୟୁବ୍ ସଂଘକେ, ତାଙ୍କୁ ତ ଅଶେଷ ଅଶେଷ ଧନ୍ୟବାଦ ଦେମି କି ତାଙ୍କର୍ ଲାଗି ଆଜି ଏଡ଼େ ବଡ଼ ମିଟଅପ୍ଟେ ହେଇପାରୁଛେ। ଆଉ ମୋର୍ ବି ଚ୍ୟାନେଲ୍ ଅଛି ଯେନ୍ଟା କି ଆମର୍ ବିଜେ କ୍ରିଏସନ୍ ଅଫିସିଆଲ୍। ଆଜ୍ଞା। ଆଉ ସେଟା ଚାଲିଛେ, ସେଟା ଆଉ ଚାଲିଥିବା। ଚାଲିଥିବା, ସେଟା ଦର୍ଶକର ପ୍ୟାର ହେ। ଆଜ୍ଞା। ଧନ୍ୟବାଦ ଆଜ୍ଞା, ଆପଣଙ୍କର ପରିଚୟ ଦେଇଥିବାରୁ। ଠିକ୍ ଅଛି ଆଜ୍ଞା, ଧନ୍ୟବାଦ। ଜୁହାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍, ଆପଣ କେନ୍ ଗାଁରୁ ଆସିଛନ୍, ଆପଣ କେନ୍ ବ୍ଲକ୍ ବିଲଙ୍ଗ କରସନ୍, ଆଉ ଆମର୍ ଇ ନୂଆପଡ଼ା ଜିଲ୍ଲା ୟୁଟ୍ୟୁବ୍ ମହାସଂଘ ବନ୍ଧୁ ମିଲନକେ ଆସଲା ପରେ ଆପଣକେ କାଣା ଖୁସି ଲାଗୁଛେ, ଆର୍ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ଟିକେ କହେବେ ଆଜ୍ଞା। ସବକେ ତ ମୋର୍ ପହଲା କରି ଜୁହାର ବୋଲମି। ଜୁହାର। ମୋର୍ ଗାଁ ହଉଛେ ଡୋଡୋ। ଆଜ୍ଞା। ଆଉ ମୋର୍ ବ୍ଲକ୍ ପୁରା। ଆଉ ମୋର୍ ଚ୍ୟାନେଲ୍ ତ ଆଜ୍ଞା ଜୁହାର। ଆମର୍ ଆଜ୍ଞା ଚ୍ୟାନେଲ୍ର ନାଁ ହେଲା ଆଜ୍ଞା ଜୁହାର। ଯେ ଆଜ୍ଞା, ଆପଣକେ ଇ ନୂଆପଡ଼ା ଜିଲ୍ଲା ଏ ୟୁଟ୍ୟୁବର ବନ୍ଧୁ ମିଲନରେ ଆସଲା ପରେ କେତେ ଖୁସି ଲାଗୁଛେ? ମତେ ତ ବହୁତ ଖୁସି ଲାଗୁଛେ, ଯାହାକି ଆମେ ବି ଭାବିଥିଲୁ ଯେ ଦିନେ ଦିନେ ଏନ୍ତା କର୍ମୁ ଏକା ବୋଲି। ଆଜ୍ଞା, ଆଜ୍ଞା। ସେଟା କରିଛୁ ଏକା। ଆର୍ ଧୀରେ ଧୀରେ ସବୁ ଆଶା ପୂରଣ ହେବା। ଆଶା ପୂରଣ ହେବା। ନାଇଁ କି ଆଜ୍ଞା? ଦେଖ, ଆମର ଆଜ୍ଞା ଜୁହାର ୟୁଟ୍ୟୁବ୍ ଚ୍ୟାନେଲ୍‌ର ଓନର୍ ଆମର ଆଜ୍ଞା ରାତିର୍ 4 ବଜାରୁ ଆସିକରି ଇନେ ମେହନତ କରିଛନ୍, ସେଥିର୍ ଲାଗି ମୁଇଁ ବି ଆଜ୍ଞାକେ ବହୁତ ବହୁତ ଅଶେଷ ଅଶେଷ ଧନ୍ୟବାଦ ଦେବି। ଆମେ ନୂଆପଡ଼ିଆ ସବସେ ବଢ଼ିଆ। ଧନ୍ୟବାଦ ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍। ଆପଣ କେନ୍ ଗାଁରୁ ଆସିଛନ୍, ଆପଣ କେନ୍ ବ୍ଲକ୍, ଆଉ ଆମର ଇ ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାମିଲନକେ ଆସଲା ପରେ ଆପଣକେ କେତେ ଖୁସି ଲାଗୁଛେ, ଆପଣଙ୍କର ଅନୁଭୂତି ଟିକେ ନିଶ୍ଚୟ ସେୟାର କରବେ, ଆଉ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ ଟିକେ ବି କହେବେ। ନମସ୍କାର ଆଜ୍ଞା, ମୋର ନାଁ ରବିନନ୍ଦନ ସେଠୀ। ଆର୍ ମୋର୍ ବୟସ ତ ଏବେ ଜଷ୍ଟ 19 ହଉଛେ, ଏଇଟା ମତେ 19 ଚାଲୁଛେ। ହେଥିର୍ ଲାଗି ହ୍ୟାଣ୍ଡସମ୍ ଲାଗୁଛନ୍ ଆଜ୍ଞା। ଆଉ ଗୁଟେ କଥା ପଚରାଲି କି ଚ୍ୟାନେଲ୍‌ର ନାଁ କହିଲେ, ଚ୍ୟାନେଲ୍‌ର ନାଁ ହଉଛେ, ବହୁତ ସାରା ଲୋକ୍ ଭଲ ପାଇବାର ଅଛେ, ସମସ୍ତଙ୍କର ଆଶୀର୍ବାଦ ଅଛେ। ସୁନୀଲ ଅଫିସିଆଲ ବ୍ଲଗ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ ହଉଛେ। ଆଉ ଆମର୍ ଆଜି ଗୁଟେ ଗେଟ୍ ଟୁଗେଦର ଅଛେ ନୂଆପଡ଼ା ଡିଷ୍ଟ୍ରିକ୍ଟ ତିଖାଲି ଡ୍ୟାମ୍‌ରେ, ତ ବହୁତ ବଢ଼ିଆ ଲାଗୁଛେ। ସମସ୍ତେ ଆଜ୍ଞା ମାନେ ଆସିଛୁଁ ଆମେ, ଆଉ ଏକଜୁଟ ହେଇଛୁଁ, ଆଉ ସମସ୍ତଙ୍କର ବନ୍ଧୁର ମିଲନ ହେଇଛେ ଆଜି। ସମସ୍ତେ ଗୁଟେ ଏନ୍ତା ଆଜି ଆମେ ବନ୍ଧୁ ମିଲନ ବାନ୍ଧମା, ଯେନ୍ତା କି କୌଣସି ଲୋକ ଯଦି କୌଣସି ଅସୁବିଧା ହୁଏ, ତ ଆମେ ପାଞ୍ଚ ଲୋକ ଯିବା ଠିଆ ଉଠି ପାରୁଥିମା, ଗୋଟେ ଲୋକେ ସାହସ ଦେଇ ପାରୁଥିମା। ସମସ୍ତେ ତ ମିଳିମିଶି ପାରସନ୍, ଖାନା ପିନା କରି ପାରସନ୍, କିନ୍ତୁ ଆମେ ଗୋଟେ ଏଥିଲାଗି ମିଲମା କି ସେମିତି ନାଇଁ, ଏଇଟା ଆମ ଭାଇଚାରା ପର୍ବ ରଖିକରି, ଯେନ୍ତା ଆମର ଭାଇ ଭାଇ ଭିତରେ ଗୋଟେ ଫ୍ୟାମିଲି ହେ ୟୁଟ୍ୟୁବର, ତେଣୁକରି ଆମକେ ଫାର୍ଷ୍ଟରେ ତ ଆମକେ ଗୋଟେ ରେଜିଷ୍ଟ୍ରେସନ କରି କରବାର ପଡ଼ବା। ତାପରେ ଆମର ଦ୍ୱିତୀୟ ଆମର ଗୋଟେ ପରିଚୟ କାର୍ଡ ଗୋଟେ ବି ବନାବାର ପଡ଼ବା। ନିହାତି ଆମକେ କାର୍ଡ ନାଇଁ ଥିଲେ କିଛି ନାଇଁ ହୁଏ। ଜମି ଥିବାର ପଟ୍ଟା ତ ନିହାତି ଦରକାର। ଜମି ଥିଲେ କାଁ କର 10-15 ଏକର, ପଟ୍ଟା ନାଇଁ ଥିଲେ କିଛି କାମ ନାଇଁ ହୁଏ। ସେଥିର୍ଲାଗି ଆମକେ ସବ୍ ଯାହା ବି ଇନଭେଷ୍ଟମେଣ୍ଟ କରବାର ପଡ଼ବା, ସବ୍ ଏକଜୁଟ ହେଇକରି ସମସ୍ତେ କିଛି କିଛି ଡୋନେଟ୍ କରିକି ବି ଦେବାର ପଡ଼ବା। ଆଉ ଯେହେତୁ ଆମର ଯେନ୍ ଭାଇମାନେ ଛାଡ଼ି ହେଇଛନ୍, ନାଇଁ ବି ଆସବାର୍, ତାଙ୍କେ କେନ୍ ହିସାବେ ଆମର ଇ ୟୁନିୟନରେ ମେସାମୁ, କେନ୍ ପ୍ରୟାସରେ କାଣା ମୁଁ ବୁଝେଇ କରି, ସବକେ ବୁଝେଇ ସୁଝେଇ କରି ବି ଆଣବାର୍ ପଡ଼ବା। ଆଉ ୟୁନିୟନ ମଜବୁତ କରବାର୍ ପଡ଼ବା। ଏତ୍କି କହି ମୁଁ ବକ୍ତବ୍ୟ। ନିହାତି ଭାବେ ଜରୁରୀ ହେ, ଯେନ୍ ଲଗେ ଗଲେ ବି ଗୋଟେ ଲୋକକେ ତାର ପରିଚୟ ମିଲି ପାରବା, ଏ ଭଳିଆ ଜିନିଷରେ। ଆପଣକେ ବି ଅଶେଷ ଅଶେଷ ଧନ୍ୟବାଦ। ଆଉ ଅନୁରୋଧ କରିବି ଆମର ଦାଦାକେ, ଆମର ଏମଜି ଭିଡିଓଗ୍ରାଫି ଦାଦାକେ, ସେ କିଛି କହିବେ ଦାଦା। ଯେନ୍ କି ତାର ମାନେ ଅଧିକାଂଶ ଲୋକ ଆଇଡଲ ବି ଅନ୍, ଯେନ୍ କି ନୂଆପଡ଼ା ଡିଷ୍ଟ୍ରିକ୍ଟ ତଥା କଳାହାଣ୍ଡି ଡିଷ୍ଟ୍ରିକ୍ଟର ପହଲା ସିଲଭର ବଟନ ନାଟ୍ୟ ଜଗତରେ। ଏତ ତାଲି ଗୋଟେ ହେଇଯାଉ। ତ ଦାଦାକେ ତ ତାଲି ମାରଲେ, ସ୍ୱାଗତ କଲେ, ବହୁତ ସୁନ୍ଦର କଥା। ଦାଦା ସେ ତାଙ୍କର ଅନୁଭୂତି କହିବେ। ୟୁଟ୍ୟୁବରେ ତାର ମାନେ ନୂଆପଡ଼ା ଡିଷ୍ଟ୍ରିକ୍ଟ କେନ୍ ନାଟ, ଏନ୍ତା ନାଟ ନି ନା, କଳାହାଣ୍ଡି, ନୂଆପଡ଼ା ଯେନ୍ ଚାରିଗଡ଼ ନାଟ୍ୟ ଅଛେ, ଯେନ୍ ନାଟ ନି ନା, ସେ ଲୋକ କେନ୍ ଜାନନ୍, ଆମକେ ପଛେ ନି ଜାନନ୍, ପଛେ ଦାଦାକେ ଲେକିନ୍ ତାର ମାନେ ସବେ ଜାନସନ୍। ତ ମହେନ୍ଦ୍ର ଗୁରୁ ଦାଦା କିଛି କହିବେ ଦାଦା। ପହେଲା ମୋର୍ ଭାଇ ମନକେ ସବକେ ମୋର୍ ଜୁହାର, ନୂଆ ବର୍ଷ। ଆରୁ ଏତ୍କି ଯେନ୍ କାମ କରିଛନ୍ ଆମର୍ ଟିକେଶ୍ୱର ଭାଇ, ଡି ରଞ୍ଜନ, ତାର୍ ପଛେ ଷ୍ଟାର କଳାକାର, ସେମାନଙ୍କୁ ପହେଲା ମୋର୍ ଧନ୍ୟବାଦ। ଆରୁ ସବୁ ୟୁଟ୍ୟୁବର ମାନକେ ବେଶୀ ଧନ୍ୟବାଦ, ପହଞ୍ଚିଛନ୍ ଦୁରିଆ ଦୁରିଆ ନୁ। ଆରୁ ତ ଏବେ ଅନୁରୋଧ କରିବି ଆମର ଚିତ୍ତରଞ୍ଜନ ଗୁରୁ ଆଜ୍ଞାକେ। ଆଜ୍ଞା ଗୁଟେ ବି, ସେ ଗୁଟେ ଡକ୍ଟର ବି ଅନ୍, ଆମର ଏରିଆର ଜଣାଶୁଣା ଗୁଟେ ଡକ୍ଟର ଆଜ୍ଞା। ଗାଁ ଗାଁରେ ଆପଣମାନେ ବହୁତ ସୁନ୍ଦର ଭାବେ ଫ୍ରି ଅଫ୍ କଷ୍ଟ ଲୋକକେ ସେବା କରସନ୍ ଆଜ୍ଞା। ତାର ସାଙ୍ଗେ ସାଙ୍ଗେ ଆଜ୍ଞା ଗୁଟେ କୀର୍ତ୍ତନ ଗୁରୁ ଅନ୍, ଯେନେ କି ଟ୍ରାଇବାଲ ଏରିଆର ଛୁଆମାନକେ, ଯେନ୍ ମନକର ଗାଁରେ କି ଏନ୍ତା ଗୁଟେ ଗୁଟେ ଗାଁ ଅଛେ, ତାଙ୍କର ରେ ବାରଣ ଅଛେ କୀର୍ତ୍ତନ, ଅଲଗା ଗାଁକେ ଯାଇକିନା ଭାତ ଖାଇବାରଟା କି ଅଲଗା ତାଙ୍କର ଘରକେ ଛୁଇଁ ଦେଲେ ତାର ମାନେ ଜାଲି ଦେସନ୍। ସେ ଭଳିଆ ଜାଗାରୁ ସେ ଗୁଟେ ଟ୍ରାଇବାଲର, ତାର ମାନେ ଆମକେ ଦିଲ୍ ସେ ଖୁସି ଲାଗ୍ସି ଯେ ଇ ଭଳିଆ ଗୁଟେ ଗୁରୁ, ଯେନ୍ ମାନେ କି ଆପଣ ମାନେ ନି ଜାଣିଥିବେ, ଯେନ୍ ନା ଲୋକମାନେ ଯେନ୍ତା ପହେଲା ସୁନାବେଡ଼ାକେ ନି ଜାଣିଥିବେ, ତ ସେ ଭଳିଆ ଲୋକ ଏବେ ଜାଣସନ୍। ସେନ ଇ ଭଳିଆ ପ୍ରକୃତି ଅଛେ, ଇ ଭଳିଆ ଦେବୀ ଦେବତା ପାଏସନ୍ ପୂଜା ପାଠ, ଇ ଭଳିଆ ଯାତ୍ରା ହେସି। ତ ଆଜ୍ଞା ସେ ଭଳିଆର ଏରିଆର ଝିଅ ମାନକେ ସେମାନେ ନେଇକିନା ଶିଖଉଛନ୍। ଆରୁ ସେ ଭଳିଆର ଆପଣଙ୍କର ଅନୁଭୂତି କହେବେ ଆଜ୍ଞା। ଆର୍ ଆପଣଙ୍କର ଇ ଯେ ୟୁଟ୍ୟୁବ ଅଛେ, ଆମେ ଆପଣଙ୍କର ଗୋଟେ ଚ୍ୟାନେଲ ଅଛେ। ଆର୍ ଗୋଟେ ଜିନିଷ ବହୁତ ଖୁସି ଲାଗ୍ସି ଆଜ୍ଞା, ତ ଏସନ୍ କେବେ କେବେ ସୁଟିଂ କରି, କିନ୍ତୁ ତାଙ୍କର ବାବୁ ଯେନେ କି ନାଇନ୍ଥ ନି ପଢ଼ବା ଦାଦା ସାର୍, ନାଇନ୍ଥ ପଢ଼ୁଥିଲେ, ତାର ମାନେ ଆମର ୟୁଟ୍ୟୁବ ନାଟ୍ୟ ଜଗତରେ ପହେଲା ଯେନେ କି ୟଙ୍ଗଷ୍ଟାର, ତାର ମାନେ ହେଡ଼କି ଛୋଟ ୟୁଟ୍ୟୁବର ମୁଇଁ ଏତ ନି ଦେଖବାର ତାର ମୋରି ପାସେ। ତ ତ ସେ ଭଳିଆ ଗୋଟେ ୟୁଟ୍ୟୁବର ତାଙ୍କର ବାବୁ ସେ ଚଲାସନ୍, ଆଜ୍ଞା ତ ଆସିଛନ୍। ତ ସେଥିର୍ ଲାଗି ପହଲା ଜୋରଦାର ତାଲି ଗୋଟେ ପହଲା କେଟା। ଆରୁ ଆଜ୍ଞାକେ ଅନୁରୋଧ କରବି, ଆଜ୍ଞା ୟୁଟ୍ୟୁବର କାଣା କଲେ, କେନ୍ତା କଲେ ଆମର ଡେଭଲପମେଣ୍ଟ ହେବା, ଆପଣଙ୍କର ଯେହେତୁ ଏକ୍ସପିରିଏନ୍ସ ଅଛି, ଅନେକ ଜାଗା ବୁଲିଛନ୍, ସେ ବିଷୟରେ ଟିକେ କହିବେ ଆଜ୍ଞା। ଧନ୍ୟବାଦ ଆମର ଟିକେଶ୍ୱର ଭାଇ। ଆର୍ ସମସ୍ତଙ୍କୁ ଆଜି ନୂଆ ବର୍ଷର ହାର୍ଦ୍ଦିକ ଅଭିନନ୍ଦନ, ଶୁଭେଚ୍ଛା। ତ ସଙ୍ଗେ ସଙ୍ଗେ ଆମର ଯେଉଁ ୟୁଟ୍ୟୁବ୍ ମହାସଂଘ ବା ବନ୍ଧୁ ମିଲନ ଯେଉଁ ଆଜି ତିଖାଲି ଡ୍ୟାମ୍ ପାଖରେ ଅନୁଷ୍ଠିତ ହେଇଛେ, ସେଥିର୍ ଲାଗି ସମସ୍ତଙ୍କୁ ଧନ୍ୟବାଦ ଦେବି। ତ ଇ ଯେନ୍ ୟୁଟ୍ୟୁବ୍ ମହାସଂଘ ଆମେ ଯେନ୍ ବନ୍ଧୁ ମିଲନଟା କଲେ, ବହୁତ ଖୁସି। ଆମର ମହେନ୍ଦ୍ର ଗୁରୁ ଦେଖିଥିବେ, ଏତେ ଖୁସି ଯେ ତାମାନେ କିଛି କହି ନି ପାରଲେ। ତ ବହୁତ ଖୁସି ଲାଗୁଛେ, ଯେହେତୁ ଆମେ ଏକାଠି ହେମା, ତାମାନେ ନୂଆପଡ଼ା ଜିଲ୍ଲାର ସମସ୍ତ ଯୁବପିଢ଼ିକେ ଆଗକେ ନେମା, ଏଇଟା ତ ଗୋଟେ ପ୍ରୟାସ ହେ। ତ ସଙ୍ଗେ ସଙ୍ଗେ ଆମର ଯୋଉ ଆଜ୍ଞା କହିଲେ, ରେଜିଷ୍ଟ୍ରେସନ ଏବଂ ଆଇଡି ପ୍ରୁଫ୍ ଯେନ୍ ବନାମା, ସେଥିର୍ ଲାଗି ଇହାଦେ ଆମେ ସମସ୍ତେ ଯେନ୍ତା ଏକତ୍ରିତ ହେଇଯାଉଁ, ସେଥିର୍ ଲାଗି ବି ଆମେ ସମସ୍ତେ ଧ୍ୟାନ ଦେମା ଯେ ଆମର କେନ୍ତା କରି ଆଇଡି ବନବା, ଆଉ ଆଇଡେଣ୍ଟିଟି କାର୍ଡ ଆମେ ବ୍ୟାଙ୍କରେ ଓହ୍ଲେଇ କରି ଯେନ୍ତା ଯାଇ ପାରମା, ଆମର ଗୁଟେ ଯେନ୍ତା ରୌନକ ରହବା, ଯେନ୍ତା କି ସମ୍ମାନ ମିଲବା ସମାଜ କ୍ଷେତ୍ରରେ। ଆମେ ଯେତେ ବି ୟୁଟ୍ୟୁବର ମାନେ ଅଛୁ, ଯେନ୍ଟା କି ନାଟ କିମ୍ବା କୌଣସି ପୁରୁଣା କଳା ସଂସ୍କୃତିକେ ନେଇକରି ଆମେ ଆଗକେ ବଢୁଛୁ ଯେହେତୁ, କି କୌଣସି ଚ୍ୟାନେଲ ବାଲେ ବି ଯେନ୍ ମାନେ କି ଓଟିଭି, ଇଟିଭି ଅଛନ୍ ଆମର, ସେମାନେ ବି ଯେନ୍ତା ବଢଉଛନ୍ ତାଙ୍କର କଳା, ମାନେ ପୁରୁଣା କଳା ସଂସ୍କୃତିକେ, ସେନ୍ତା ଆମେ ବି ଆଗକେ ନେମା। ଆମର ବି କମ୍ ନିସେ ଆସବାର ଦିନକେ ଆମେ ଏକତ୍ରିତ ହେମା, ଯେନ୍ତା କି ଆମେ ବି କେନ୍ ଚ୍ୟାନେଲରୁ କମ୍ ନିସେ ୟୁଟ୍ୟୁବ ଭାଇ ମାନେ। ତ ନିଶ୍ଚିତ ଭାବରେ ଆମେ ଆଗକେ, ମାନେ ଏଇ ନିୟମ ଗୁଡ଼ାକ ପାଳନ କରବା ପଡ଼ବା। ଆଉ ଆଗକେ ଯେନ୍ତା କି ଆମେ ଆଇଡେଣ୍ଟିଟି କାର୍ଡ ଗୁଟେ ଯେନ୍ତା ବନେମା, ସେଥିର୍ ଲାଗି ସମସ୍ତେ ଆଜି ଇନ ଯେନ୍ତା ଏକତ୍ରିତ ହେଇଛୁ, ସେଥିର୍ ଲାଗି ବି କିଛି ଅନୁଦାନ ରହବା, ଯେନ୍ଟା କି ଆମର ଟିକେଶ୍ୱର ଭାଇ କହୁଥିଲେ ମିଟିଂ ପୂର୍ବରୁ ଯେ ଆମେ କଲେକ୍ଟର ସାଙ୍ଗେ କଥାବାର୍ତ୍ତା ଟିକେ କରିକରି ଆମର ଏଇ ରେଜିଷ୍ଟ୍ରେସନଟାକେ କରିଦେମା। ରେଜିଷ୍ଟ୍ରେସନ କଲା ପରେ ଆମେ ଯେନ୍କେ ବି ଦିଲ ଖୁଲିକି ଯାଇ ପାରମା, ଯେନ୍ନ ବି ଆମେ ଗଲେ ଗୋଟେ ଚେୟାର ଗୋଟେ ଆମର ଲାଗି ସେପାରେଟ ମିଲବା, ଆମେ ଗୋଟେ ସମ୍ମାନ ମିଲବା। ତ ନିଶ୍ଚିତ ଭାବରେ ସେଟା ଗ୍ରହଣଯୋଗ୍ୟ ହେ, ଏଇ କଥାଟା ବି ଟିକେଶ୍ୱର ଭାଇ କହିଛନ୍। ତ ଆମେ ଆଗକେ ଯାଇକରି ଆମର ଇ ସଂଗଠନକେ ଆମେ ପ୍ରେସିଡେଣ୍ଟ ସେକ୍ରେଟାରୀ ଯେନ୍ତା କହିଲେ ସେ ଭାଇ ଜଣେ ସେକ୍ରେଟାରୀ ପ୍ରେସିଡେଣ୍ଟ କର୍ମା, ଯେନ୍ ମାନେ କି ଇ ୟୁଟ୍ୟୁବକେ ଆଗକେ ନେଇ ପାରବେ ଆର୍ ସମୟ ଦେଇ ପାରବେ ଆମର ସଂଗଠନକେ ଆଗକେ ନେବାର୍ ଲାଗି କର୍ମକର୍ତ୍ତା, ସେ ହିସାବରେ ସମସ୍ତେ ଯାହାର ଯାହାର ଦାୟିତ୍ୱ ସମସ୍ତେ ମାନେ ଫଇସଲା କର୍ମା। ଲାଷ୍ଟ ଯେନ୍ ମାନେ ଦାୟିତ୍ୱ ନେଇ ପାରବେ ସେମାନକେ ରଖମା। ଆଉ ରେଜିଷ୍ଟ୍ରେସନ ତ ରେଜିଷ୍ଟ୍ରି ଆମେ ରଖିଛୁ ଇହାଦେ, ଆମେ ରେଜିଷ୍ଟ୍ରେସନରେ ଲେଖମା, ନିୟମ କାନୁନ ଗୁଡ଼ାକ ବନେଇକରି, ଆଉ ସମସ୍ତେ ଯେନ୍ମାନଙ୍କର ଦାୟିତ୍ୱ ଯେନ୍ମାନକେ ଦିଆଯିବା, ସେମାନେ ସେ ଦାୟିତ୍ୱରେ ରହିବେ ଆଉ ଆଗକେ ଏଇ ୟୁଟ୍ୟୁବ ସଂଘକେ ନେବେ। ଏତ୍କି କହିବି, ଧନ୍ୟବାଦ। ଆର୍ ଦାଦାକେ ବି ଅନୁରୋଧ ରହେବା ଯେ ଆମର ସିଲଭର ବଟନ ପ୍ଲେଟା ଟିକେ ଇନ ଦେଖାବେ ଆମର ୟୁଟ୍ୟୁବର ଭାଇ ମାନକେ। ସେଥିର୍ଲାଗି ଜୋରଦାର ତାଲି ଟିକେ ହଉ, ସିଲଭର ବଟନ। ତାଲି ଟିକେ ହଉ ଦର୍ଶକ ବନ୍ଧୁ, ଏଥିର୍ ଲାଗି ମେହନତ, ଏଥିର୍ ଲାଗି ଏଇଟା 6 ବର୍ଷର ମେହନତ ଦାଦା, ସିଆଡ଼କେ ଦାଦା, ସାମନାକେ। ଆକ୍ଚୁଆଲି ଖୁବ୍ କାମ କଲେ ଦିଟା ମିଲସି, ନାଇହେଲେ ମିଲବାକେ ମୁସ୍କିଲ ହେ। 6 ବରଷ କାମ କଲେ ବୋଲେ ଇଟା ମିଲଲା। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ବାକି ବହୁତ ଖୁସି ଲାଗୁଛେ ଆଜି ନିଜକେ ବି, ଆମର ନୂଆପଡ଼ା ଜିଲ୍ଲା ୟୁଟ୍ୟୁବ ମହାସଂଘର ମହାମିଲନ ହେଇଛେ, ବନ୍ଧୁ ମିଲନ। କାଏଁ ବେଲେ କେବେ ବିଲିଭ ବି ନି କରିଥି କି ଏନ୍ତା ବି ଗୁଟେ ଅନୁଷ୍ଠାନ ଆମେ ଗଢ଼ମା କି ହେଇପାରବା ବୋଲି, ଯେନ୍ଟା କି ସମସ୍ତଙ୍କର ଗୁଟେ ସହଯୋଗରେ ହେଇପାରିଛେ। ଆଉ ଏଥିରେ ମୁଇଁ ଉମ୍ମିଦ କରମି କି ସମସ୍ତେ ସବୁଦିନ ଆମେ ମିଲିମିଶି ଥିମା, ଆଉ ସବକର ଯେନ୍ଟା କି ସୁବିଧା ଅସୁବିଧାରେ ଠିଆ ହେମା। ସମସ୍ତେ ତ ପ୍ରେସିଡେଣ୍ଟ ସେକ୍ରେଟାରୀ ବସା ଯାଇଛେ, କିନ୍ତୁ ସମସ୍ତେ ଆମେ ସମାନ ହେ। ମାନେ ଏନ୍ତା ନି କି ସେ ଅଛନ୍ ଯେ ତାଙ୍କର ଦ୍ୱାରା ସବୁ ହେବା, ଆମର ଦ୍ୱାରା ନାଇଁ ସବୁ ହେବା। ଆମେ ଯଦି ଦୁଇ ଜଣ ଅଛୁ ବେଲେ ବି ମାନିକରି ଚାଲ ଯେ ଆମେ 100 ଜଣ ଅଛୁ ବରାବର ହେ। ଏଥିର୍ଲାଗି ଆମର ଇ ସଂଘ ହେ, ବହୁତ ଖୁସି ଲାଗୁଛେ। ଆଉ ଆପଣମାନଙ୍କର ସପୋର୍ଟ, ଆଶୀର୍ବାଦ ଆଉ ମୋର ନୂଆପଡ଼ା ଡିଷ୍ଟ୍ରିକ୍ଟର ପ୍ୟାର, ପଶ୍ଚିମ ଓଡ଼ିଶାର ପ୍ୟାର ଲାଗି ମୋର ଯେନ୍ଟା କି ମୁଇଁ ଦାଦା କହୁଛନ୍, ସେଟା କମ୍ ଆକ୍ଚୁଆଲି ନାଇଁ ସେ। ଇଣ୍ଟରନ୍ୟାସନାଲରେ କିଏ ନାଇଁ ଜାନବାର୍ ତାଲି। ଯେନ୍ଟା ବି ଜାନିଛନ୍, ୱେଷ୍ଟର୍ଣ୍ଣ ଓଡ଼ିଶାରେ ଜାନିଛନ୍, ଯେନ୍ଟା କି ଆପଣଙ୍କର ସପୋର୍ଟ ପ୍ୟାର ଲାଗି। ଆଉ ସାଇକେଲରେ ଯାତ୍ରା କରି କରି ଅଲରେଡି ତ 3200 କିଲୋମିଟର କେଦାରନାଥ ପହଞ୍ଚି ସାରିଛେ, ଯେନ୍ଟା କି ମା ସମଲେଇ, ଆମର ମା ବାପାର ଆପଣଙ୍କର ପ୍ୟାର ସେ। ଜୟ ମା ସମଲେଇ କି। ଆଉ ଗୋଟେ ବି ଯାତ୍ରା କରିଥିଲି ଏବେ, କିନ୍ତୁ ଜଷ୍ଟ ଷ୍ଟପ୍ କରିଦେଲି, କାଏଁ ବୋଇଲେ ଏକଲା ହେଇଗଲି। ଆର୍ ଅସୁବିଧା ସୁବିଧା ଅଛେ, କିନ୍ତୁ ସେ ଏରିଆରେ କାଏଁ ହେଲା କି ବହୁତ ସାରା ମାନେ ଲାଙ୍ଗୁଏଜକେ ହେଟ୍ କରୁଛନ୍। ଇଂଲିଶରେ କହିଲେ ବି ସେମାନେ ଆଲାଉ ନାଇଁ କରବାର୍, ହିନ୍ଦୀରେ କହିଲେ ବି ଆଲାଉ ନାଇଁ କରବାର୍। ଲେକିନ୍ ମୋର ଗୋଟେ ଡ୍ରିମ୍ ଅଛେ କି ମୁଇଁ ଇଣ୍ଟରନ୍ୟାସନାଲ ଟ୍ରାଭେଲ କରମି, ଆର୍ ଏଟା 100% ଦଉଛେ। ଆର୍ ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ନାଁ, ପଶ୍ଚିମ ଓଡ଼ିଶାର ନାଁ କମାବାକେ ନିଜକେ ଗୋଟେ ଗର୍ବ ଅନୁଭବ ଲାଗୁଛେ। ଜୋର ସେ ତାଳି ହଉ। Thank you. ଆପଣମାନେ କମେଡିଆନ ମାନଙ୍କର ଚେହେରାକେ ଜାନିନି, କେନ୍ ଆଜି ନାକ ଲଗାସନ୍, କେନେ ବାଲ୍ ନି ଲଗେଇ କରସନ୍। ତ ଆମର ହାତେ ଏକ ଜୋର ତାଳି ହଉ। ଆଜ୍ଞା, ଆଗକୁ ବଢନ୍ତୁ। ଧନ୍ୟବାଦ। ସବୁ ମୋର ୟୁଟ୍ୟୁବର ଭାଇକେ ମୋର ନମସ୍କାର। ମୋର ନାଁ ହେଉଛେ ଡୋଲାମଣି, ଆଉ ମୁଇଁ ରାନୀମୁଣ୍ଡା, ଖରିଆର ବ୍ଲକ, ନୂଆପଡ଼ା ଡିଷ୍ଟ୍ରିକ୍ଟ ବିଲଙ୍ଗ କରସି। ଆର୍ ବର୍ତ୍ତମାନ ମୁଇଁ ମୋହରା ଛାତିରେ ଲେଖିଛି ରାତିର କଥା, ସେ ନାଟରେ ମାମୁଁ ଭୂମିକାରେ ଅଭିନୟ କରସି। ଆଉ କହବାକେ ଗଲେ ତ ମୋର ନିଜର ଗୁଟେ ମେଲୋଡି ବି ଅଛେ, ମୁଇଁ ନିଜେ ଅର୍ଗାନାଇଜ କରସି, ସ୍ମାଇଲ ମେଲୋଡି, ମୋର ନିଜର ମେଲୋଡି ଅଛେ, ଷ୍ଟେଜ ସାଉଣ୍ଡ ବି ନିଜେ ଏବେ ବନେଇଲି, ଆର୍ ଚାଲିଛେ। ଆର୍ ମୋର ୟୁଟ୍ୟୁବ ଚ୍ୟାନେଲ, ଯେନ୍ଟା କି ୟୁଟ୍ୟୁବ ଲାଇନ ମୁଇଁ ଫାର୍ଷ୍ଟ ଟାଇମ ମୋର ବିବେକ ଭାଇ ଲାଗି ୟୁଟ୍ୟୁବକେ ବି ମୁଇଁ ଟିକେ ଧ୍ୟାନ ଦଉଛେ। ଆର୍ ମୋର ୟୁଟ୍ୟୁବ ଚ୍ୟାନେଲର ନାଁ ହେଲା କଳାକାର ତଡ଼କା, ତଡ଼କା ଏଖା ମାରୁଥିବା କଥା ହେ। ତ ମୁଇଁ ଗୀତ ଗୁଟେ ଶୁଣେଇବି, ଯେନ୍ଟା କି ଆକ୍ଚୁଆଲି ମୋହରା ନାଟ ନେ, ମୋହରା ଗୀତକେ ୟୁଟ୍ୟୁବର ଦାଦା ମାନେ, ମୋର ୟୁଟ୍ୟୁବର ଭାଇ ମାନେ ହିଁ ଭାଇରାଲ କରିଥିଲେ। ହେଲେ କାଣା, ଆମେ ଟିକେ ଛୋଟ ଲୋକ, ଆମରଟା ହେତେ ଭାଇରାଲ ନାଇଁ। ସେ ଗୀତକେ ଷ୍ଟାର ମାନେ ଗାଇଲାକେ ଭାଇରାଲ କଲେ, କିନ୍ତୁ ଶୁରୁଆତ ମୋହରା ଆମେ ହିଁ କରିଛୁ। ଭଲ ଯଦି ପାଉଛୁ ମତେ ଭଲ ପାଉଥିବୁ ରେ, ମୋର କସ ଖାଇଛୁ କେବେ ଧୋକା ନାଇଁ ଦେବୁ ରେ। ମହରା, ଆରେ ମହରା ରେ, ଖାଇଦେବି ହେତେ ଜାଣିଥିବୁ। ମହରା ରେ, ଖାଇଦେବି ହେତେ ଜାଣିଥିବୁ। ମୋର ଗୁଟେ ଡାଇଲଗ ଅଛି, ମୋର ଭଞ୍ଜା ପାଖେ, ଯେ ଯେତେବେଲେ ତାର ବାପା ତାକେ ରାଜ୍ୟ ସିଂହାସନ ନେଇ ଦିଏ, ସେ ଟାଇମରେ ମୋର ଭଣଜା ସାଙ୍ଗେ ଯାଏସି ଆଉ କହେସି, "ଆରେ ଭଣଜା, ଏଇଟା ହିଁ ଉଚିତ ସମୟ। ପାଣି ଥାଉ ବନ୍ଧ ବାନ୍ଧରେ କୁମର, ପୁରି ଥାଉ ସରୋବର, ବେଲ ବୁଡ଼ି ଗଲେ ହଂସ ଉଡ଼ିଯିବ, ପିଣ୍ଡ ହେବ ଛାରଖାର। ଏଇଟା ହିଁ ଠିକ ସମୟରେ ବାବା, ଜୋର ଜବରଦସ୍ତି କରି ଦଲିଲରେ ଦସ୍ତଖତଟା କରିନେବା, ଏଇଟା ହିଁ ଉଚିତ ସମୟ।" ଧନ୍ୟବାଦ, ନମସ୍କାର। କି ନୂଆପଡ଼ା ଡିଷ୍ଟ୍ରିକ୍ଟର ଲୋକ ଛତିଶଗଡ଼କେ ଯାଇକିନା ହିଟ୍ କରୁଛେ, ଆର୍ ଛତିଶଗଡ଼ରେ ଟପ୍ ରେଞ୍ଜରେ ଅଛେ। ତ ଦୁଦା ତାଲି ମାରି ସ୍ୱାଗତ କର ବରକାଲିନାର ହିରୋ ମିଷ୍ଟର ଅଭୟକେ। ଅଭୟ। ପାର ହୋ ଯାଏଗା ଏଣ୍ଟ୍ରି। ଠିକ୍ କରୁଛ, ନୂଆ ଗୋଟେ ଜିନିଷ ହେବା, ସବେ ତ ଗୀତ କହୁଛ। ସବକେ ମୋର ନମସ୍କାର। ମୋର ନାମ ହଉଛି ଅଭୟ କୁମାର ୟାଦବ। ମୋର ଗାଁ ହଉଛି ସିନାପାଲି ବ୍ଲକ ଅନ୍ତର୍ଗତ ପାଟପଦର ଗାଁ। ବର୍ତ୍ତମାନ ମୁଇଁ ଆପଣଙ୍କର ଅତି ପ୍ରିୟ ନାଟକ ବରକାନୀ ନାଟକରେ ହିରୋ ଭାବରେ ଅଭିନୟ କରିଛି। ଆଉ ମୋର ୟୁଟ୍ୟୁବ ଚ୍ୟାନେଲଟେ ଅଛି, ଯେନ୍ଟା ତାର ନାଁ ହଉଛି କି ଏଭି କ୍ରିଏସନ୍। ମୁଇଁ ପ୍ରଫେସନାଲ ୟୁଟ୍ୟୁବର ତ ନାଇଁ ସେ, ଫେର୍ ବି ସୋସିଆଲ ମିଡିଆରେ ଜଡ଼ିତ ରହିବାର ଲାଗି ମୁଇଁ ଚ୍ୟାନେଲଟେ ଚଲଉଛେ। ଆଉ ବର୍ତ୍ତମାନ ଆପଣଙ୍କର ପ୍ୟାର ଆଉ ଆମର ପଶ୍ଚିମ ଓଡ଼ିଶାର କଳାକାର ମାନକେ ଯେନ୍ ମାନେ ଭଲ ପାଉଥିସନ୍, ସେମାନଙ୍କର ପ୍ୟାର ଯୋଗୁଁ ମୋର ଚ୍ୟାନେଲଟା ଗ୍ରୋ କରିଛେ, 20K thousand ପାଖାପାଖି ଯାଇଛେ। ଆଉ ସେଥିର୍ ଲାଗି ଏକା ମୁଇଁ ଆଜି ୟୁଟ୍ୟୁବର ଭାଇମାନ ସହିତ ଟିକେ ମିଶବାକେ ମତେ ବହୁତ ଇଚ୍ଛା ଲାଗଲା। ସେଥିପାଇଁ ମୋର ଘର ଏଇନୁ 60 କିଲୋମିଟର, ଆଉ ସେଥିର୍ ଲାଗି ଆପଣମାନଙ୍କର ପ୍ୟାର ଲାଗି ମୁଇଁ ପଲେଇ ଆସିଲି ଆମର ଖରିଆର ବ୍ଲକ ତିଘାଲିକେ। ନେଲେ କଳାକାର ମିଟିଂ ଯାଇ ଯାଇ କରି ଏକା ଥକି ସାରିଲି ନା। ତ ବର୍ତ୍ତମାନ ଆପଣଙ୍କର ଅନୁରୋଧ କ୍ରମେ କାଁ କହିବି କୁହ? ହଉ ନା ଆର୍ କେ। ଛୁଆର ବୁଆ ନା ହଉ। ବାବୁର ବୁଆ ଗୁଟେ ହଉ ବୋଲ। ହଉ, ହଉ, ନେଲେ 50 ଦେଖ, ଦେଖ। ତ ଆମର ନାଟକର ଛୋଟିଆ ଗୀତଟେ କହେମି, ଯେନ୍ଟା କି ବର୍ତ୍ତମାନ ଟ୍ରେଣ୍ଡିଂରେ ଅଛି, ମୋର ଏଣ୍ଟ୍ରି ଗୀତ, ସେଟାକେ ଏକା ଗାଏମି। ଆଉ ସେଟା ମତେ ବି ଗାଇବାରେ ସବୁ ଜାଗାରେ ଭଲ ଲାଗ୍ସି। ପଞ୍ଚମ ତାନରେ କୋଇଲି ଗାଉଛି ଦେଖ, ସେ ସୁରେ ମଧୁରେ ଗାନ କରି ଆସେ ଗୀତ। ଚନ୍ଦ୍ରକାନ୍ତ ମହାମନ୍ତ୍ରୀ ସୁତ, ଗୁଣବନ୍ତ ସୁତ। ଏତ୍କି କାକା, ଆଉ ବାକି ନାଇଁ। ଆମର ପ୍ରେମ ଭାଇ, ପ୍ରେମ ଭାଇ ଟିକେ ଆସନ୍, ଟିକେ ସଖୀ ଭୂମିକା କରସନ୍, ଆଉ ସେ ଆସିକି ନିଜର ପରିଚୟ ଟିକେ ଦେବେ, ଆଉ ଗୀତ ଗୁଟେ ଶୁଣାବେ। ଆସନ୍ ଟିକେ। ଏକ୍ଚୁଆଲି କାଣା କି ଅଧା ଲୋକେ ଆମେ ଜାନିଛୁ, ଚେହେରା ଜାନି ଆସି ନା, ଜାନି ନାଇଁ ଅଧା ଲୋକେ। ତ ଅଧା ଲୋକେ ଜାନି ନାଇଁ, ତ ଯେନ୍ ମାନଙ୍କର ବି ଅଛନ୍ କଲା, ଗୁଟେ ଗୁଟେ ଲୋକ ଆସନ୍ ନା, ଇଟାର ପରେ ସମସ୍ତେ ଗୁଟେ ଗୁଟେ ଲୋକ ଟିକେ ଆସନ୍ ଟିକେ। ଆସ ଭାଇ, ପ୍ରେମ ଭାଇ। ସମସ୍ତଙ୍କୁ ମୋର ପହିଲା ନମସ୍କାର। ମୋର୍ ନାଁ ହେଲା ପ୍ରେମ ନାୟକ, ମୋର୍ ଚ୍ୟାନେଲର ନାଁ ହେଲା ଜୟ କଳାକାର ଅଫିସିଆଲ 143। ମୁଇଁ ସିନାପାଲି ନାଟକରେ ସଖୀ ଅଭିନୟ କରସି ଆଉ ସେକେଣ୍ଡ ହିରୋ ବି କରସି। ତ ପହିଲା ଗୀତ ଗୋଟେ କହେମି। ଜୟ କଳାକାର ଅଫିସିଆଲ 143। ପହେଲା ପହେଲା ଡଙ୍ଗା ଚଲା ପଗ ଲାଗବା ସତେ ବଡ଼ା ଡର। ପହେଲା ପହେଲା ଡଙ୍ଗା ଚଲା ପଗ ଲାଗବା ସତେ ବଡ଼ା ଡର। ଆହୁଲାକେ ଧରିଥିବ ମୁଠା କରି, ଆହୁଲାକେ ଧରିଥିବ ମୁଠା କରି, ପାନି ଅଛେ ବଡ଼ା ଗଭୀର। ଘାଏ ଦେଖି ଦେଖି କରି ଆହୁଲା ପକାବ ହଏ ଗୋ ମନି ମକର। ଘାଏ ଦେଖି ଦେଖି କରି ଆହୁଲା ପକାବ ହଏ ଗୋ ମନି ମକର। ନଦୀର ପାନି ଝଲମଲ ଗୋ, ଅପ ନଦୀର ପାନି ଝଲମଲ। ପହେଲା ପହେଲା ଡଙ୍ଗା ଚଲାବ ଗୋ, ନିଥରି ଯିବା ତୁମର ତ ଝାଲ। ନଦୀର ପାନି ଝଲମଲ, ନଦୀର ପାନି ଝଲ, ନଦୀର ପାନି ଝଲମଲ। ପହେଲା ପହେଲା ଡଙ୍ଗା ଚଲାବ ଗୋ, ନିଥରି ଯିବା ତୁମର ତ ଝାଲ। ହ୍ୟାଲୋ। ଆମର ଦାବରୀ ଗାଁର ଯେନ୍ ଗଣପତି ମାମା ଟିକେ ଆମର ଷ୍ଟେଜ ପାଖେ ଆସନ୍। ଗଣପତି ମାମା, ଆସ, ଆସ, ଆମର ରିକ୍ୱେଷ୍ଟ, ଟିକେ ଆପଣଙ୍କର ପରିଚୟ ଟିକେ ଦେବେ। ଆମେ ତ ଆପଣକେ ଲେଟ୍ ହେଇଗଲା, ଆର୍ କାଁ କର୍ମା? ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ 2025, ସମସ୍ତଙ୍କୁ ମୋର ନମସ୍କାର। ଆଉ ମୋର୍ ନାଁ ଗଣପତି ଜଗତ। ମୋର୍ ଘର୍ ଦାବରୀ, ଖଡ଼ିଆଳ ବ୍ଲକ, ନୂଆପଡ଼ା ଜିଲ୍ଲା। ଆଉ କହବାର୍ ଗଲେ ତ ମୁଇଁ ଗୁଟେ ୟୁଟ୍ୟୁବର ନାଇଁ ସେ, ଯେହେତୁ କି ମୋର୍ ସବସ୍କ୍ରାଇବ୍ ବେଶୀ ନାଇଁ ନା, ମାତ୍ର 100 ଏବେ ଆରମ୍ଭ କରିଛେ। ଆମର ଯେନ୍ ଦେଶୀ କଳାକାର ଲମ୍ବୋଦର ଆଜ୍ଞା ଆଉ ପୂର୍ଣ୍ଣ ଆଜ୍ଞା, ସେମାନେ ଟିକେ କହିଲେ ଯେ ତମେ ବି ଗୁଟେ ୟୁଟ୍ୟୁବରେ ଆସବାର୍ ପଡ଼ବା ବୋଲି କହିଲେ, ତାପରେ ମୁଁ ପଲେଇ ଆସିଲି। ଆଜ୍ଞା, ମୋର୍ ଚ୍ୟାନେଲର ନାଁ ଗଣପତି କମେଡିଆନ ଅଫିସିଆଲ। ଆମର କମେଡିଆନ ଟିକେ କିଛି କହନ୍ ଆଜ୍ଞା। ଟିକେ କହନ୍, ଟିକେ କହନ୍। କମେଡିଆନ କିଛି ଗୋଟେ କହବାର୍ ପଡ଼ବା ନା ଆଜ୍ଞା। ହଁ। ବହୁତ ଧନ୍ୟବାଦ। ଆୱାଜ ନାଇଁ ନା। ସବକେ ମୋର୍ ଜୁହାର। ଏଜ୍ ହଉଛେ ବୁଧବାର, ଏଜ୍ ହଉଛେ ବୁଧବାର ଆଉର ସବକେ ମୋର୍ ଜୁହାର। ଏ ଶୁକ୍ରବାର ହେ। ଏଜ୍ ରବିବାର ହେ। ମୁଇଁ ସବେ ଜାନବ କି ନି ବୋଲିକେ ଟିକେ ଚେକ୍ କରୁଥିଲି। ବେଲେ ଜାନି। ଏଜ୍ ହଉଛେ ରବିବାର ଆଉର ସବକେ ମୋର୍ ଆଡୁ ଜୁହାର। ବହୁତ ଦିନ ଦିନ ଭାବୁଥିଲୁ, ବହୁତ ଦିନ ଭାବୁଥିଲି ସଂଘ ଗୋଟେ ହେବା। ଆଜି ହେଲା ସେ ସ୍ୱପ୍ନ ସାକାର। ଆର୍ ସବକେ ମୋର୍ ଜୁହାର। ଆର୍ ଟିକେ ପରେ ଖାଇବେ ମାଂସ ଶିକାର। ଆର୍ ସବକେ ମୋର୍ ଜୁହାର। ଆର୍ ନୂଆତି ହେବେ ଝାଡ଼ା। ମୋର୍ ନାଁ ହଉଛେ, ପହେଲା ମୋର୍ ଚ୍ୟାନେଲର ନାଁ କହିଦେସି। ମୋର୍ ଚ୍ୟାନେଲ ଅଛେ ଛୋଟିଆ ମୋଟିଆ ଚ୍ୟାନେଲ ଗୋଟେ, ଲଲାଟେନ୍ଦୁ ଭୋଇ କ୍ରିଏସନ। ଆକ୍ଟିଭ ନାଇଁ ହେ ଚ୍ୟାନେଲଟା, ଆଉ ମତେ ଲିଲୁ ହିସାବରେ ଜାନିସନ୍। ଆର୍ ମୋର୍ ଗୁଡ୍ ନାଁ ହଉଛେ ଲଲାଟେନ୍ଦୁ ଭୋଇ ନାଁ ମୋର, ଲଲାଟେନ୍ଦୁ ଭୋଇ ନାଁ ମୋର, ଲେସୁନପାଲି ଗାଁରେ ଘର। ମୁଁ ଅଟେ ବୋଡେନ ବ୍ଲକର। ରହ, ରହ, ଫାଷ୍ଟ ନୁ ଟିକେ କହ। ଭୁଲି। ଲଲାଟେନ୍ଦୁ ଭୋଇ ନାଁ ମୋର, ଲେସୁନପାଲି ଗାଁରେ ଘର। ଲଲାଟେନ୍ଦୁ ଭୋଇ ନାଁ ମୋର, ଲେସୁନପାଲି ଗାଁରେ ଘର। ମୁଁ ଅଟେ ବୋଡେନ ବ୍ଲକର, ଗ୍ରାମ ପଞ୍ଚାୟତ କରଙ୍ଗାମାଲ। ମୁଁ ଅଟେ ବୋଡେନ ବ୍ଲକର, ଗ୍ରାମ ପଞ୍ଚାୟତ କରଙ୍ଗାମାଲ। ତ ଯାହା ବି ହଉ, ଆଜି ଆମେ ଏକଜୁଟ ହେଇଛୁ। ଏକଜୁଟ ହେଇକରି ଭେଟ ସାକ୍ଷାତ ଏଇଟା ଗୋଟେ ବଡ଼ ଜିନିଷ ହେ। କାହାର ଚ୍ୟାନେଲ ଛୋଟ ହେ, କାହାର ଚ୍ୟାନେଲ ବଡ଼ ହେ, ହେଟା ଆମକେ ଭାବବାର ନାଇଁ ନା। ଏଇଟା ଗୋଟେ ମିଟିଂ ହେଇଛେ। ଆରୁ ଇଟା ମିଟିଂ ତ ହେଲା ବଡ଼ କଥା ହେ, ସବୁ ଏନ୍ତା ଷ୍ଟାର୍ଟିଂ ହେଇଯାସି, କିନ୍ତୁ ସେଟାକେ ଲଙ୍ଗ ଲାଷ୍ଟିଂ ନେବାଟା ବଡ଼ କଥା ହେ। ତ ସେଥିର୍ ଲାଗି ଆମର ପ୍ରେସିଡେଣ୍ଟ ଆଜ୍ଞା, ସେକ୍ରେଟାରୀ ଆଜ୍ଞା, ସବୁକେ ଅନୁରୋଧ ରହିଲା କି ଆଗକେ ସବୁ ନେବେ। ଆର୍ ଛୋଟିଆ ଗୋଟେ ପ୍ରୟାସ କରିଛେ, ଟିକେ କହିଦେସି ମୁଇଁ। ନୂଆପଡ଼ା ଜିଲ୍ଲା ୟୁଟ୍ୟୁବର, ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ ମହାମିଳନ। ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ ମହାମିଳନ। ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ ମହାମିଳନ। ଏକ ସୂତ୍ରେ ରହି ଭାଇଚାରା ରହି ହୋଇବା ଏକ ମନ। ନୂଆପଡ଼ା ଜିଲ୍ଲା ୟୁଟ୍ୟୁବର ମହାସଂଘ ମହାମିଳନ। Thank you. Mahendra ଗୁରୁ, ମୁଇଁ ଛୋଟ ବେଲନୁ ଗୁଟେ କଳାକାର ଆର୍ କୀର୍ତ୍ତନ ଗୁରୁ ଏ। ମୁଇଁ ଖାଲି କୀର୍ତ୍ତନର ଡାଇଲଗକେ ଦିଟା ଶୁଣାବି, ସମ୍ବଲପୁରୀ ଡାଇଲଗ। ହଏ, ବାଜବା। ହଏ। ଯେନ୍ ବେଲେ ଆମେ ସମସୁଁ ପେଣ୍ଡାଲକେ ଆରୁ ଗୁରୁମନକେ ଚିଡ଼ାସୁଁ କେଁ ବୋଲି କରି ସେ ଡାଇଲଗ କହେବି। ହଏ, କୀର୍ତ୍ତନ। ଭାଜି ଶାଗ ବିଡ଼ା ବିଡ଼ା, ଭିତରେ ଭିତରେ କଲଜା ଛିଡ଼ା, ଭିତରେ ଭିତରେ କଲଜା ଛିଡ଼ା ବଲସି। ଇଟା ଗୁରୁମନକେ ଚିଡ଼ାବାର୍। ଭାଜି ଶାଗ ବିଡ଼ା ବିଡ଼ା, ଭିତରେ ଭିତରେ କଲଜା ଛିଡ଼ା। ଆର୍ ଯେନ୍ ଗୁରୁ ଯଦି ବଜେଇ ନି ପାରବାର୍ କି ତାର ଡାଇଲଗ, ତାକେ ବି ଡାଇଲଗ ମାରସି ମୁଇଁ। ଗୁଲୁ ଗୁଲୁ ଗୁଲଗୁଲା, ଗୁଲୁ ଗୁଲୁ ଗୁଲଗୁଲା, ଖାଇ ଖାଇ କରି ପେଟ ଫୁଲା, ଖାଇ ଖାଇ କରି ପେଟ ଫୁଲା ବଲବା। ହଁ, ଟିଟଲାଗଡ଼ର ଫୁଟଲା ଇଟା, କେନ୍ତା ମିଠା ଲାଗଲା ବେଟା ବଲବା। ଟିଟଲାଗଡ଼ର ଫୁଟଲା ଇଟା, କେନ୍ତା ମିଠା ଲାଗଲା ବେଟା। ଇଟା ଗୁରୁମନକେ ଚିଡ଼ାବାରଟା ହେ। ତାରପରେ ଟ୍ରାକ୍ଟର ବଡ଼ କିନ୍ଦ୍ରି କିଟା, କିନ୍ଦ୍ରି କିନ୍ଦ୍ରି ନାଚରେ ବେଟା, କିନ୍ଦ୍ରି କିନ୍ଦ୍ରି ନାଚରେ ବେଟା। ହରିନାମ କେନ୍ତା ମିଠା, କିନ୍ଦ୍ରି କିନ୍ଦ୍ରି ନାଚରେ ବେଟା ବଲବା। ହେଲା ଯେ। ହ୍ୟାଲୋ, ମୁଇଁ, ମୋର୍ ଗ୍ରାମ ହେଲା କୁରେଶ, ଆଉ ମୋର୍ ବ୍ଲକ ହେଲା ବନ୍ଦା, ଡିଷ୍ଟ୍ରିକ୍ଟ ନୂଆପଡ଼ା। ମୋର୍ ନାଁ ଭଜୀବଲ ବାଗ, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲଟେ ଅଛେ ଷ୍ଟାର କଳାକାର। ତ ଆଜି ୟୁଟ୍ୟୁବର ମହାମିଳନ ଆସିକରି ମତେ ବହୁତ ବଢ଼ିଆ ଲାଗୁଛେ। ଆଉ ଆଗାମୀ ଦିନରେ ଆଉ ଆଗକେ ବଢ଼ମା। ତ ଏବେ ତ ଜଷ୍ଟ ଶୁରୁଆତ ହେଇଛେ। ତ ଏତ୍କି କହିକରି ମୋର୍ ବକ୍ତବ୍ୟ ବନ୍ଦ କରୁଛେ। ନାଇଁ ହେଇପାରେ, ନାଇଁ ହେଇପାରେ, ନାଇଁ ହେଇପାରେ। ଆର୍ ଗଇତି ମୋର୍ ଖୁବା ଖୁବା 3 ନମ୍ବର ପାର୍ଟ ବି ଏବେ ଲେଖି ସାରଲେ ନା, ଜଷ୍ଟ କିଛି ଦିନ ପରେ ରିଲିଜ ବି ହେଇପାରେ, କିଛି ଗ୍ୟାରେଣ୍ଟି ନାଇଁ ସେ। ତ ସେ ଗୀତ ପଦେ କହବେ। ବହୁତ ବହୁତ ଧନ୍ୟବାଦ ବୁଲୁ ଭାଇ। ଗଇତି ମୋର୍ ଖୁବ ଖୁବ ଖୁବଲା ଯେତେବେଲେ ମୁଇଁ +2 ଫାର୍ଷ୍ଟ ଇୟର ପଢୁଥିଲି, ସେ ଟାଇମରେ ମୁଇଁ ଲେଖିଥିଲି। ଆଉ ସ୍ୱର୍ଗତ ଶ୍ରୀରାମ ଲୁହାର ଆଜ୍ଞା ମ୍ୟୁଜିକ୍ ଦେଇଥିଲେ। ଆଉ ଫାର୍ଷ୍ଟ ସଙ୍ଗକେ ଗାଇଥିଲେ ଆମର ଶାନ୍ତନୁ ସାର୍ ଆଉ ଶୀତଲ ମ୍ୟାମ୍। ଆଉ ସେକେଣ୍ଡ ଯେନ୍ ସଙ୍ଗ ଗାଇଛନ୍ ଆମର ରୁକୁ ଦା। ତ ଏବେ ଫେର୍ 3 ନମ୍ବର ଗୋତି ମୋର ଭବ ଭୁବନ ଥାର୍ଡ ରିଲିଜ ହେବା। ଫାର୍ଷ୍ଟଟା ରିଲିଜ ହେଇଛେ କ୍ରିସ୍ ମିଡିଆ ୟୁଟ୍ୟୁବ ଚ୍ୟାନେଲରେ। ତ ସେ କ୍ରିସ୍ ମିଡିଆ ୟୁଟ୍ୟୁବ ଚ୍ୟାନେଲରେ ଏକା ଥାର୍ଡ ବି ରିଲିଜ ହେବା, ବୁଝିଲେ କି? ତାର ପଦେ ହୋ। ଏ ମୋର୍ ସୁନରି ଲୈଲା, ତୋର୍ କଲିଆଟା କେ ନାଇଁ ହଲା। ଏ ମୋର୍ ସୁନରି ଲୈଲା, ତୋର୍ କଲିଆଟା କେ ନାଇଁ ଝୁଲା। ଦେଖ ଦେଖ ସୋମାଲି ଥା ଡଲା, ଦେଖ ଦେଖ ସୋମାଲି ଥା ଡଲା। ଦେଖ ଦେଖ ଗଏତି ମୋର୍ ଖୋପ ଖୋପ ଖୁପଲା। ଦେଖ ଦେଖ ଗଏତି ମୋର୍ ଖୋପ ଖୋପ ଖୁପଲା। ଯେ କାଣା ହେଲା ରେ ପିଲା, କାଣା ହେଲା? ଯେ କାଣା ହେଲା ରେ ପିଲା, କାଣା ହେଲା? ତୋର୍ କାଏଁ ଟାଉଟ ହେଲା?